ଜୁହାର, ମୁଇଁ ଅମୂଲ୍ୟ ସ୍ୱାଗତ କରୁଛେଁ କୋଶଲ ଲାଇଭ୍‌କେ। ଆଜି ଆମେ ଖୁଜି ଖୁଜି ଏନ୍ତା ଜଣେକେ ପେଇଛୁଁ, ସେମାନେ ଗୀତ୍ ଗାଏବାର୍ ସାଙ୍ଗେ ସାଙ୍ଗେ ଢୋଲକ୍ ବାଦକରେ ଆମର୍ ରାଜ୍ୟ ବାହାରେ ବି ତାକର୍ ନାଁ କମେଇ ସାରଲେନ। ତ ଆଜି ଟିକେ ତାକର୍ ସାଙ୍ଗେ କଥା ହେମା, ତାକର୍ ବିଷୟରେ ଜାନମା। ତ ଜେଦା, ତମର୍ ପରିଚୟ ଟିକେ ଦିଅ। ନିହାତି ଭାବରେ। ଜୟ ମା ପାଟଣେଶ୍ୱରୀ, ଜୟ ମା ସମଲେଶ୍ୱରୀ। ମୁଇଁ ଆପଣମାନଙ୍କର କଣ୍ଠଶିଳ୍ପୀ ତଥା ଢୋଲକ ବାଦକ ରଜନୀ ରଞ୍ଜନ ଦାସ, ଆଉ ସମସ୍ତେ ମତେ ଟୁକୁଲୁ ଦାସ ବୋଲିକରି ଜାନସନ୍। ଆମର୍ ଦର୍ଶକମାନେ ବି ଜାନବାର୍ ଲାଗି ଚାହିଁବେ ଦାଦା, ତମର୍ ଗାଁଟା କେନ୍ଟା? ମୋର୍ ଗାଁଟା ହେଲା, ଆମର୍ ହେଲା ବଲାଙ୍ଗୀର ଡିଷ୍ଟ୍ରିକ୍ଟ, ଖପ୍ରାଖୋଲ ବ୍ଲକ, ଲୁହାସିଙ୍ଗା ପଞ୍ଚାୟତ, ଜୁରିଆ ବୋଲିକରି ଗୁଟେ ଗାଁଟେ ଅଛେ, ବହୁତ ସୁନ୍ଦର ଗାଁ। ଗାଁଟା ହେଲା ମୋର୍ ଜୁରିଆ, ଭାଇ। ଯେ ଦାଦା, ତମର୍ ଘରେ ଆରୁ କିଏ କିଏ ଫ୍ୟାମିଲିରେ ଅଛନ୍? ଦେଖୁନ୍, ଆଉ ଘରେ ମୋର୍ ଅଛନ୍, ମା ବାପା ଅଛନ୍। ବାପା ହେଲେ ଅନ୍ତର୍ୟାମୀ ଦାସ, ରିଟାୟାର୍ଡ ଟିଚର ଥିଲେ ସେ। ମା ହେଲେ ମୋର୍ କନକ ମଞ୍ଜରୀ ଦାସ। ଆଉ ମୋର୍ ଦୁଇଟା ଭଉଣୀ ଅଛନ୍, ଦୁଇଟା ଭଉଣୀ ବାହା ହେଇ ସାରିଲେନ। ବଡ଼ ଭଉଣୀ ଯେନ୍ଟା, ଦୁଇଟା ବଡ଼ ଭଉଣୀ, ଆଉ ଭାଇ, ଭାଉଜ, ଆଉ ମୋର୍ ଗୁଟେ ଛୋଟ ପୁତୁରାଟେ ଅଛି। ଯେ ଦାଦା, ଆମର୍ ଇ ସଙ୍ଗୀତ ଦୁନିଆକେ, ଆମର୍ ସଙ୍ଗୀତ ହଉ କି ବାଦ୍ୟ ବି ହଉ, ଇ ଦୁନିଆକେ କେନ୍ତା କରି ମୂଲ୍ କେନ୍ତା କରି କରିଥିଲେ, ଆମର୍ ଦର୍ଶକକେ ଟିକେ କହୁନ୍। ଆଚ୍ଛା, ବଢ଼ିଆ କ୍ୱେଶ୍ଚିନ୍ଟେ ପଚରାଲ ଭାଇ। ଆଉ ମୁଇଁ ଯେତେବେଲେ ଛୋଟ୍ ଥିଲି, ମୁଇଁ ଯେତେବେଲେ ଛୋଟ୍ ଥିଲି, ଘରେ ଆମର୍ ସାଇ ଭଜନ ହଉଥିଲା, ବଡ଼ ବାପା ଘରନ ସାଇ ଭଜନ ହଉଥିଲା। ସାଇ ଭଜନରେ ଆମର୍ ହେଲା ଗିନି ହେଲା, ଠିକଡ଼ି ହେଲା, ଏସବୁ ମୁଇଁ ବଜାବୁଜି କରୁଥିଲି। ସେ ଟାଇମ୍‌ରେ ମୁଇଁ ଢୋଲକ, ମୁର୍ଦୁଙ୍ଗ ଟିକେ ଟିକେ ବଜେଇ ଜାନଥିଲି, ଯେନ୍ଟାକି ଆମର୍ ବଡ଼ ଭାଇ ଗୁଟେ ବଢ଼ିଆ ତବଲିଷ୍ଟଟେ, ବାବଲୁ ଦାସ, ତାର୍ନୁ ମୁଇଁ ଟିକେ ଟିକେ ଶିଖୁଥିଲି, ଗିନି ଟିକେ ବଜଉଥିଲି, ଠିକଡ଼ି ଟିକେ ବଜଉଥିଲି, ସାଇ ଭଜନରେ ଗୀତ୍ ବି ଗାଉଥିଲି। ଆମର୍ ଛୋଟ୍ ଦିନୁ ଲେ ତାର୍ ମାନେ? ହଁ, ଛୋଟ୍ ଦିନୁ ଏକା ମୋର୍। ଆଉ ଗୁଟେ ବଢ଼ିଆ କଥାଟେ, ମୁଇଁ 5 ପଢ଼ଲା ବେଲୁ, 6 ପଢ଼ଲା ବେଲୁ ଷ୍ଟେଜ୍ ପ୍ରୋଗ୍ରାମ୍ ଗାଏବାରଟା, ନାଟକ ହେଲା, ଗାଁରେ ଯେନ୍ ଛୋଟ୍ ଛୋଟ୍ ନାଟକ ମାନେ ହେସି, କି ବାପା ବି ଡାଇରେକ୍ସନ୍ ଦଉଥିଲେ, ସେ ଜାଗା ମାନକୁ ମୁଇଁ ଯାଇକରି ସଙ୍ଗୀତ ପରିବେଷଣ କରୁଥିଲି ସେ ଟାଇମ୍‌ରେ। ତାପରେ କାଣା ହେଲା, ସାଇ ଭଜନରେ ଏନ୍ତା ବଜଉନ୍ ବଜଉନ୍, ଯେତେବେଲେ ସେ ଗିନି ଠିକଡ଼ି ତ ବଜଉଛେଁ, ତାଳ ଜ୍ଞାନଟା ମୋର୍ ବଢ଼ିଆ ଅଛି। ତାଳ ଜ୍ଞାନ ତ ମୋର୍ ଥିଲା ଗିନି ଠିକଡ଼ି ବଜେଇ ବଜେଇ। ତାପରେ ମୁଇଁ ମୁର୍ଦୁଙ୍ଗ ବଜାବାର୍ ଷ୍ଟାର୍ଟ କନି। ଘରେ ଗୁଟେ ଛୋଟ୍ ନାଲଟେ ଥିଲା, ସେଟା ବଜାବାର୍ ଷ୍ଟାର୍ଟ କଲି ମୁଇଁ। ତାପରେ ଧୀରେ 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 ମୋର୍ ବଜାବାରଟା ବହୁତ ବଢ଼ିଆ ହେଇଗଲା ଯେତେବେଲେ। ତାପରେ ଭାଇନୁ କିଛି ଶିଖିକରି ଛୋଟ୍ ଦିନୁ, ଭାଇନୁ ସେ ଟାଇମ୍‌ରେ କିଛି ଶିଖଲି ଆଉ ମୁଇଁ। ତାପରେ ମୁଇଁ ନାଲ ବଜାବାରଟା ଷ୍ଟାର୍ଟ କଲି। ହଁ। ନାଲ ବଜାବାରଟା ଯେତେବେଲେ ଷ୍ଟାର୍ଟ କଲି, ଧୀରେ ଧୀରେ କରି ଏତେ ମୁଇଁ ମାନେ ସୁନ୍ଦର ବଜେଇ ପାରଲି, ସେତେବେଲେ ମୁଇଁ ଷ୍ଟେଜ୍ ପ୍ରୋଗ୍ରାମ୍ ମାନଙ୍କୁ ବି, ଛୋଟ୍ ଛୋଟ୍ ପ୍ରୋଗ୍ରାମ୍ ମାନଙ୍କୁ ବି ମୁଇଁ ବଜେଇ ଯାଉଥିଲି ମୁଇଁ। ଆଉ ତାପରେ ଏନ୍ତା ଧୀରେ ଧୀରେ କରି, ଧୀରେ ଧୀରେ କରି ଏନ୍ତା ସଙ୍ଗୀତ ଦୁନିଆଟା ଷ୍ଟାର୍ଟ ହେଲା ଆଗକେ। ତାପରେ ଆଉ ବହୁତ ଗୁରୁମାନେ ମୋର୍ ଅଛନ୍। ତାର୍ ପରେ ପରେ ମା ବାପାଙ୍କର ବି ପୁରା ଆଶୀର୍ବାଦ। ତାପରେ ବଡ଼ ଭାଇନୁ ଯେତେବେଲେ ମୁଇଁ ସବୁ ଶିଖି ସାରିଲି, ଆର୍ ଟିକେ ଟିକେ ବଡ଼ ହେତେଲ୍ ଗଲି, ତାପରେ 2000 ମସିହା, 2002 ଆଡ଼କେ ମୁଇଁ କ୍ୟାସେଟ୍‌ରେ ଢୋଲ୍ ହେଲା, ନିଶାନ ହେଲା, ତାସା ହେଲା, ଇ ସବୁ ଜିନିଷ୍ ମାନେ ବଜାଲି ମୁଇଁ। ତାପରେ ଆଉ ବି ସଙ୍ଗୀତ କ୍ଷେତ୍ରରେ ଯେତେବେଲେ ଆଗକେ ବଢ଼ତେଲ୍ ଯାଉଛେଁ, ସେ ଟାଇମ୍‌ରେ ତ ସ୍କୋପ୍ ବହୁତ କମ୍ ଥିଲା। ବାକି ନିଶାନ, ଢୋଲ୍, ତାସା ଷ୍ଟେଜ୍ ପ୍ରୋଗ୍ରାମ୍ ମାନଙ୍କରେ ବି ମୁଇଁ ବହୁତ କମ୍ ପାଉଣାରେ ବି ବଜେଇଛେଁ। ଆଗକୁ ବହୁତ ଗୁରୁମାନଙ୍କରନୁ ବି ବହୁତ ଶିଖି ସଙ୍ଗୀତ କ୍ଷେତ୍ର ଯିବାର ଆଗକେ ମା ବାପାଙ୍କର ବି ବହୁତ ଆଶୀର୍ବାଦ ଅଛେ। ଗାଁର ବି ଯେନ୍ କାକାମାନେ ଅଛନ୍, ଭାଇ ଭଉଣୀମାନେ ଯେନ୍‌ମାନେ ଅଛନ୍, ଗାଁର ତ ସବେ ମୋର୍ ଭାଇ ଭଉଣୀ, ସମସ୍ତେ ବହୁତ ଭଲ୍ ପାଇବାର୍ ଦେସନ୍ ମତେ, ତାକର୍ ଲାଗି ବି ମୁଇଁ ବହୁତ ଆଗକେ ଯାଇଛେଁ। ବେଲେ ଘରୁ ପୁରା ବହୁତ ସପୋର୍ଟ? ହଁ, ଘରୁ ବହୁତ ସପୋର୍ଟ ମିଲିଛେ ମତେ। ଆର୍ ବହୁତ ଏନକରେଜ୍, ଗାଁର ଯେନ୍ ଭାଇମାନେ ଅଛନ୍, ମତେ ବହୁତ ଏନକରେଜ୍ ବି କରିଛନ୍ ଜୁରିଆର। ତାପରେ ଧୀରେ ଧୀରେ ଯେନ୍ତା ସଙ୍ଗୀତ କ୍ଷେତ୍ରକେ ଆଗକେ ବଢ଼ତେଲ୍ ଚାଲିଲି, ତାପରେ ଆମର ଦିଲୀପ ଦା, ଦିଲୀପ ସାହୁ ବୋଲିକରି ନଅଗାଁର, ତାଙ୍କର୍ ସଂସ୍ପର୍ଶରେ ମୁଇଁ ଯେତେବେଲେ ଆସଲି, ସେ ତାକର୍ଠାନୁ ବି ବହୁତ କିଛି ମୁଇଁ ଢୋଲକ୍ ବାବଦରେ ଶିଖିଛେଁ। ଆଉ ଦୁଇ ଜଣ ମିଶିକରି ବି ଆମେ ରେକର୍ଡ଼ିଂ ଫେକର୍ଡ଼ିଂ ସବୁ ବଜେଇଛୁଁ। ଆରୁ ବହୁତ ବଢ଼ିଆ, ଦାଦା ବି ବହୁତ ଭଲ୍। ଏନ୍ତା ଏନ୍ତା କରି, ଏନ୍ତା କରି ମୋର୍ ବଜାବାରଟା ଷ୍ଟାର୍ଟ ହେଲା। ତାପରେ ଦିନେ ମତେ ବଡ଼ ଭାଇ କହେଲା, ସଙ୍ଗୀତରୁ ମୋର୍ ଷ୍ଟାର୍ଟିଂଟା ହେଇଥିଲା, କିନ୍ତୁ ବଜାବାରରେ ଏତେ ମୁଇଁ ବିଭୋର ହେଇଗଲି, ଗାଏବାରଟାକେ ମୁଇଁ ଭୁଲିଗଲି, ଗାଏବାରଟା ଟିକେ ମୋର୍ କମ୍ ହେଇଗଲା। ବୋଇଲେ ଯେନ୍ତି ଟିକେ ବେଶୀ ସବୁ ହଁ, ସେଟା ଢୋଲକ୍ ଟିକେ ମୁଇଁ ବହୁତ ଭଲ୍ ବଜାନି, ବହୁତ ଆଗକେ ଗଲି ମୁଇଁ। ତାପରେ ଦିନେ ମତେ ବଡ଼ ଭାଇ ବଏଲା, ଆଉ ଆମର ତ ମୋ ଘରେ ତ ମୁଇଁ ତବଲିଷ୍ଟେ, ମୁଇଁ ବି ତ ତବଲା ବଜଉଛେଁ, ଏତେ ସୁନ୍ଦର ଗୀତ୍ ଗାଉଥିଲୁ ଛୋଟ୍ ଦିନେ, ତୋର୍ ଗୀତକେ ଫେର୍ କଣ୍ଟିନ୍ୟୁ କର୍ ବଏଲା ମତେ। ଯେତେବେଲେ ଏତ୍କେ ତାପରେ ମୁଇଁ ଭାବଲି, ନାଇଁ, ଦାଦାଟା ବଢ଼ିଆ କଥାଟା କହୁଛେ। ତାପରେ ମୋର୍ ଫେର୍ ସିଙ୍ଗିଂ ଜୀବନଟା ଫେର୍ ଷ୍ଟାର୍ଟ କରିଦେଲି। ଆଉ ଆଜି ଯାହା ବି ହଉ, ଦର୍ଶକମାନେ ଏତେ ଭଲ୍ ପାଇବାର୍ ଦେଇଛନ୍, ଗୀତ୍ମାନେ ଯାହା ବି ଭ୍ୟୁ ଯିବାର୍ କଥା ଦେଇଛେ, ଆଉ ଆପଣଙ୍କର ଆଗାଡ଼େ ମୁଇଁ ଅଛେଁ, ଟୁକୁଲୁ ଦାସ। ଆଉ ଯେ ଦାଦା, ଯେନ୍ ରେକର୍ଡ଼ିଂ ଷ୍ଟୁଡ଼ିଓରେ ପହେଲା ଗୀତ୍ ଗାଏଲ, ହଁ ଭାଇ। ସେ ବିଷୟରେ ଟିକେ କହ, ଆର୍ ସେଟା ପଦେ ଟିକେ ଶୁନ ଦର୍ଶକମାନକେ। ନିହାତି ଶୁନାମା। ଦର୍ଶକ ତ ଆମର ସବୁ କିଛି, ସେମାନେ ଯାହା ଚାହିଁବେ, ଆମେ ଦର୍ଶକ ଲାଗି ଏକା ଆମେ। ହଁ। ତାକର୍ ବିନା ଆମେ କିହେ ବି ନିସେ। ତ ଇଟା ହେଲା 2006 ମସିହାର କଥା। 2006ରେ ଆମେ ସୁଶୀଲ ମେହେର, ମନୋଜ ବାଗ, ଲିରିସିଷ୍ଟ ଆମର ବନ୍ଧୁମାନ, ସେ ଇ ଗୀତଟା ଲେଖିଥିଲେ। ଆମେ ଏନ୍ଟିଡି ଷ୍ଟୁଡ଼ିଓକେ ଯାଇଥିଲୁ। ସେ ଟାଇମ୍‌ରେ ମାନେ ଏନ୍ତା ଥିଲା, ଆଠଟା ଗୀତ କର୍ମା ବେଲେ ଗୁଟେ କ୍ୟାସେଟ୍ ହେଇପାରୁଥିଲା। ହଁ, ହଁ। ସେ ଟାଇମ୍ରେ ମୁଇଁ ବି ଏନ୍ଟିଟି ଷ୍ଟୁଡ଼ିଓ ବିଏମ୍ ଡିଜିଟାଲ୍ରେ ବି ବଜଉଥିଲି ମୁଇଁ, ବଜେଇଛେଁ ବି ଆଗରୁ, ଅନେକ ଗୁଡ଼ାଏ ପ୍ରୋଜେକ୍ଟ ମାନେ ବି ବଜେଇଛେଁ। ସେ ଟାଇମ୍ରେ ଆଠଟା ଗୀତ ହେବା ବେଲେ ଯାକ ଗୁଟେ ସମ୍ପୂର୍ଣ୍ଣ ଗୁଟେ କ୍ୟାସେଟ୍ଟେ ହେଇପାରୁଥିଲା। ହଁ। ଆର୍ ଏବେ କାଣା, ଏବେ ୟୁଟ୍ୟୁବ୍ ଜମାନା ଚାଲିଛେ। ହଁ, ଆମେ ଗୁଟେ ଗୀତ ଗଲେ ବି ଷ୍ଟୁଡ଼ିଓ ମାନକୁ ଯାଇକରି କରିପାରୁଛୁଁ। ତ ସେ ଟାଇମ୍ରେ ଆମର୍ ମନୋଜ ବନ୍ଧୁ, ମନୋଜ ବାଗ, ସେ ଗୁଟେ ଗୀତଟେ, ବଢ଼ିଆ ସୁନ୍ଦର ଗୀତଟେ ଲେଖିଥିଲେ। ଆରୁ ସୁଶୀଲ ମେହେର, ଆମର୍ ସରଗିପାଲିର ଦାଦା ସୁଶୀଲ ମେହେର, ସେ ପ୍ରଡ୍ୟୁସ୍ କରିଥିଲେ। ତ ସେ ଗୀତଟା ବହୁତ ରୋମାଣ୍ଟିକ୍ ଗୀତଟା ଥିଲା, ବହୁତ ସୁନ୍ଦର ଗୀତଟା। ଗାଇକରି ମୁଁ ଆପଣମାନଙ୍କୁ ଶୁଣଉଛେଁ। ସାଥୀ ରେ, ସାଥୀ ରେ, ସାଥୀ ରେ, ସାଥୀ ରେ, ଦିଲ୍ ଭିତିରେ ଲେଖିଛେଁ ମୁଇଁ ତୋର୍ ନାଁ, ଦିଲ୍ ଭିତିରେ ଲେଖିଛେଁ ମୁଇଁ ତୋର୍ ନାଁ, ତୋର୍ ନାଁ, ତୋର୍ ନାଁ। ଆରେ ଆ, ସାଥୀ ଆରେ ଆ, ଆରେ ଆ, ସାଥୀ ଆରେ ଆ। ପିରତି ନାଇଁ ସେ ପାଦର୍ ଅଲତା, ଧୁଇ ଦେଲେ ଲିଭି ଯିବା। ପିରତି ଗୁଟେ ସତେ ମନର ବନ୍ଧନ, ଯୁଗେ ଯୁଗେ ରହିଥିବା। ବେଲ୍ ଲୁକି ଲୁକି ଗଲେ, ଜହ୍ନ ଉଦି ଉଦି ଆଏଲେ, ବେଲ୍ ଲୁକି ଲୁକି ଗଲେ, ଜହ୍ନ ଉଦି ଉଦି ଆଏଲେ, ଶୋଇ ପଡ଼ଲେ ସାରା ସହର, ଆଏ ସୁପ୍ରିୟା। ଆରେ ଆ, ସାଥୀ ଆରେ ଆ। ଏ ଗୀତଟା ମୁଇଁ ପମି ମ୍ୟାଡ଼ାମଙ୍କର ସାଙ୍ଗେ ଗାଇଥିଲି ପ୍ରଥମ ଥର ଲାଗି। ବହୁତ ବଢ଼ିଆ ହେଇଥିଲା ଗୀତଟା, ବହୁତ ଚଲିଥିଲା ବି ସେ ଟାଇମ୍ରେ। ବହୁତ ଭଲ ଲାଗୁଛି ବି ଦାଦା। ଭାଇ, ଧନ୍ୟବାଦ ଭାଇ। ଏବେ ଆପଣଙ୍କର ଗୀତ ଆମର ଦର୍ଶକମାନକେ ଭଲ ଲାଗିଥିବା ଦାଦା। ଧନ୍ୟବାଦ, ଧନ୍ୟବାଦ। ତ ଏଇ ଭିତରେ ଆମର ଏଇ ସଙ୍ଗୀତ ଦୁନିଆରେ ଏତେ ଲୋକପ୍ରିୟ ହେଇପାରିଛନ୍, ହଁ, ସେ ଭିତରେ ପଛଆଡ଼େ କାହାର କାହାର ହାତ ଅଛେ, କାହାର କେତେ, ମାନେ କେତେ କେତେ ଜଣ ସପୋର୍ଟ କରିଛନ୍, ସେ ବିଷୟରେ ଟିକେ ବିଲକୁଲ, ବିଲକୁଲ ବଢ଼ିଆ କଥାଟେ ପଚରାଲ। ଗୁଟେ କଳାକାର ହେବାର୍ ଲାଗି ପ୍ରଥମତଃ ହଉଛେ ଆମର ଅଡ଼ିଏନ୍ସ, ଶ୍ରୋତା। ଶ୍ରୋତା ଯାହା ଚାହେଁବେ ଆମେ ତାହା ହେଇପାରମା। ଆମର୍ ଗୀତଟା, ଆମର୍ ବାଦ୍ୟଟା ଯଦି ଶ୍ରୋତାକେ ଛୁଇଁଲା, ସେମାନଙ୍କର୍ ଲାଗି ଆମେ କିହେ ବି ନିସେ। ତ ଯେତେବେଲେ ସପୋର୍ଟର କଥା ଆସ୍ଲା, ନିହାତି ମା ବାପା ତ ସବୁବେଲେ ଭଗବାନ ଏକା ଏ। ମା ବାପାଙ୍କର ଆଶୀର୍ବାଦ ସବୁବେଲେ ମୋର୍ ଉପରେ ଅଛେ। କାକା କାକି ଯାହା ହେଲେ ମୋର୍ ସମସ୍ତଙ୍କର ଆଶୀର୍ବାଦ, ଭାଇ ଭଉଣୀ, ଭଉଣୀମାନଙ୍କର ଭଲ ପାଇବାର ଅଛେ, ବଡ଼ ଭାଇର ଆଶୀର୍ବାଦ ଅଛେ ମୋର୍। ମୋର୍ ଜୁରିଆ ଗାଁ, ଜୁରିଆ ଗାଁ ଗୁଟେ ବହୁତ କଳାକାର ଗାଁ। ହୃଷିକେଶ ମେହେର ହେଲେ, ତାରାକାନ୍ତ ମେହେର କାକା ହେଲେ, ଶୋଭା ପାଥର କାକା, ହୃଷିକେଶ ମେହେର ବି ମୋର୍ କାକା ଏ, କିଶୋର କାକା, ଆମର୍ ଯେତେ ବି ଅଛନ୍, ସମସ୍ତଙ୍କର ସପୋର୍ଟ, ମତେ ଏନକରେଜ୍ ବହୁତ ମିଲିଛେ ଏତ୍କି ଆଗକେ ଯିବାର୍ ଲାଗି ମତେ। ଦିବାକର ବାଗ ଦାଦା ହେଲେ, ଇମାନେ ମାନେ ଯେତେବେଲେ ବୟୋଜ୍ୟେଷ୍ଠ ବ୍ୟକ୍ତିମାନେ, ମାନେ ଆମର୍ ଗୁରୁତୁଲ୍ୟ ଏ ସେମାନେ, ଇମାନେ ମାନେ ଯେତେବେଲେ ରିହର୍ସାଲ୍ କରୁଥିଲେ, ଆମେ ସେତେବେଲେ ଝରକା ଡୁଙ୍ଗୁଥିଲୁ। ତ ସେମାନେ ଝରକା ଡୁଙ୍ଗି ଡୁଙ୍ଗି ଆମେ କିଛି ଶିଖୁଥିଲୁ ଆମେ ତାକର୍ ମାନଙ୍କର୍ନୁ। ନିହାତି ସେମାନଙ୍କର ଉପରେ ଆମେ ଏନକରେଜ୍ ହେଇକରି ମୁଇଁ ଆଜି ଇ ଜାଗାରେ ଅଛେଁ। ଆର୍ ଯେତେବେଲେ ସପୋର୍ଟର କଥା ମିଲିଛେ, ନିହାତି ଗାଁର୍, ମୋର୍ ଜୁରିଆ ଗାଁର ସମସ୍ତଙ୍କର ସପୋର୍ଟ ମୋର୍ ଉପରେ ସମ୍ପୂର୍ଣ୍ଣ ଭାବରେ ଅଛେ। ଆର୍ ମୋର୍ ଜୁରିଆ ଗାଁର ଭାଇମାନେ ବି ଯେତେ ଭାଇ ଭଉଣୀ ଅଛନ୍, ସମସ୍ତଙ୍କର ସପୋର୍ଟ ଅଛେ। ଯେନ୍ ମାନେ ଗୀତ୍ ଗୁଟେ ବି ମତେ ବାହାରଲେ, "ଦାଦା, ବହୁତ ସୁନ୍ଦର ହେଇଛେ ଗୀତ୍ଟେ" ବୋଲି ମତେ ଜଣାସନ୍। ତାପରେ ଏନ୍ତା ଯେତେବେଲେ ମୁଇଁ ପ୍ରୋଗ୍ରାମ୍ ଷ୍ଟାର୍ଟ କରତେ ଯାଇଛେଁ, ଯେତେବେଲେ କ୍ୟାସେଟ୍ ଦୁନିଆକେ ଆସ୍ଲି, ଷ୍ଟେଜ୍ ପ୍ରୋଗ୍ରାମ୍କେ ଆସ୍ଲି, ମତେ ପାଟନାଗଡ଼ର ଆମର୍ ଲକ୍ଷ୍ମୀକାନ୍ତ ମିଶ୍ର ଆଜ୍ଞା, ପଞ୍ଚାନନ ସାହୁ ଆଜ୍ଞା, ସୁବ୍ରତ ପଟ୍ଟନାୟକ, ସୁଶୀଲ ସେଠ, ମୁନା ଦାଦା, ଇ ସମସ୍ତଙ୍କର ସପୋର୍ଟ ମତେ ବହୁତ ମିଲିଛେ। ମାନେ ଟାଉନ୍ ଉପରେ ସ୍ପେଶାଲି ପାଟନାଗଡ଼କେ ନେଇକରି ଯିମା ବେଲେ, ତାର୍ ବାହାରେ ଯେନ୍ ବି ଷ୍ଟୁଡ଼ିଓ କଳାକାରମାନେ ଅଛନ୍, ଆମର୍ ବଲାଙ୍ଗୀର ଅସିତ ଦାଦା ହେଲେ, ତାଙ୍କର୍ ଷ୍ଟୁଡ଼ିଓରେ ବି ମୁଇଁ ବଜଉଛେଁ। ଆମର୍ ନିହାତି ଆମର୍ ଘୁମରା ଷ୍ଟୁଡ଼ିଓ, ବିକାଶ ଭାଇର ତ ଯେତେ ଓଡ଼ିଆ ପ୍ରୋଜେକ୍ଟ ତ ସବୁ ସେନ ମୁଇଁ ଏକା ବଜଉଛେଁ, ଦିଲୀପ ଦା ମୁଇଁ ବଜାସୁଁ। ନିହାତି ସମସ୍ତଙ୍କର ସପୋର୍ଟ ନେଇକରି ଏକା ମୋର୍ ସଙ୍ଗୀତ ରୂପକ ଜୀବନ ଡଙ୍ଗାଟା ଆଗକେ ଆସିଛେ ଆଜି। ହଁ। ବହୁତ ଜଣ ସପୋର୍ଟ ମିଲଛେ ଦାଦା ତମକେ। ବିଲକୁଲ, ବିଲକୁଲ ଭାବରେ। ଆରୁ ବିନା ସପୋର୍ଟରେ ଭାଇ କିଛି ହେଇ ନି ପାରେ ଦୁନିଆରେ। ସମସ୍ତଙ୍କର ଭଲ ପାଇବାର, ସମସ୍ତଙ୍କର ସେ ଏନକରେଜଟା ମତେ ଏତେ ଦୂର ଟାଣି ଆନିଛି। ହଁ। ବିଲକୁଲ। ତ ଦାଦା, ଆମେ ଜାନୁଛୁ ଆପଣ ଗୁଟେ ମଲ୍ଟି ଟ୍ୟାଲେଣ୍ଟେଡ୍ ସିଙ୍ଗର, ହିନ୍ଦୀ ଗଉଛ, ସମ୍ବଲପୁରୀ, ଆଧୁନିକ, ଓଡ଼ିଆ, ଆର୍ କେତେ କେତେ ବି ଗେଇ ଦଉଛ। ନିହାତି ଭାବରେ। ତ ଇ ଭିତରେ କେନ୍ ଭାଷାର ଗୀତ୍ ଗାଏବାର୍ ଲାଗି ଭଲ୍ ଲାଗ୍ସି, ଆରୁ କେଁଥିର୍ ଲାଗି ସେଟା ଟିକେ କହେବେ? ବଢ଼ିଆ, ବଢ଼ିଆ। ନିହାତି କହେମି, ବହୁତ ବଢ଼ିଆ କ୍ୱେଶ୍ଚିନ୍ଟେ ମତେ ପଚରିଛ ଆଜି ତମେ। ତ ଦେଖୁନ୍, ମୁଇଁ ଯେହେତୁ ପଶ୍ଚିମ ଓଡ଼ିଶାରେ ମୋର୍ ଜନ୍ମଟା, ହଁ, ହଁ। ପଶ୍ଚିମ ଓଡ଼ିଶାରେ ମୋର୍ ଜନ୍ମ, କୋଶଲ ମାଟି, ହଁ। ସମ୍ବଲପୁର ମାଟି, ଆମର୍ ମାଏଟ୍ ହଉଛେ ଇଟା, ହଁ। କୋଶଲ ମାଟିର୍ ଛୁଆ ଆମେ। ନିହାତି ଭାବରେ ସମ୍ବଲପୁରୀ ଫୋକ୍ ଗୀତଟା ନିହାତି ମତେ ବହୁତ ଭଲ୍ ଲାଗ୍ସି। ଯେହେତୁ ମୋର୍ ଫ୍ୟାମିଲିର ମୋର୍ ଭଜନଟା ହଉଛେ ମୋର୍ ବେସ୍। ହଁ, ହଁ। ମାନେ ଫାଉଣ୍ଡେସନଟା ହଉଛେ ଭଜନ। ତ ନିହାତି ଭାବରେ ଭଗବାନଙ୍କର ଗୁଣଗାନ କରବାର୍ ଲାଗି ମତେ ନିହାତି ବହୁତ ଭଲ୍ ଲାଗ୍ସି। ସେ ଓଡ଼ିଆ ଭଜନ ହଉ, ହିନ୍ଦୀ ଭଜନ ହଉ। ତାରପରେ ମୁଇଁ ଯେହେତୁ କୋଶଲ ମାଟିର୍ ଛୁଆ, ମୁଇଁ ଗୁଟେ କୋଶଲି ଛୁଆ, ନିହାତି ଭାବରେ ମୋର୍ ଭାଷାକେ ମୁଇଁ ବହୁତ ଭଲ୍ ପାଏସି, ଯେନ୍ଟାକି ଆମର୍ କୋଶଲି ଭାଷା, ସମ୍ବଲପୁରୀ ଭାଷା ଯେନ୍ଟାକି କହୁଛୁଁ, ନିହାତି ଭାବରେ ବହୁତ ଭଲ୍ ପାଏସି ମୁଇଁ। ଇ ଦୁଇ ଜିନିଷ୍ ମତେ ଗାଏବାର୍ ଲାଗି ବହୁତ ଭଲ୍ ଲାଗ୍ସି। ତାର୍ ସାଙ୍ଗେ ସାଙ୍ଗେ ମୁଇଁ ହିନ୍ଦୀ ଗୀତ୍ ବି ଗାଉଛେଁ। ସମସ୍ତ ଦର୍ଶକ ଆଜିକାଲି ଯେନ୍ଟା ଚାହୁଁଛନ୍, ଦର୍ଶକ ଯେନ୍ଟାକେ ଚାହିଁଲେ ଆମେ ସେଟା ନିହାତି ଭାବରେ ଆକ୍ସେପ୍ଟ କରମୁ, ଆର୍ ଦର୍ଶକମାନଙ୍କୁ ସେଟା ଏକା ଶୁନାମା ଆମେ। ଭଲ୍ ଲାଗଲା ଦାଦା, ଆମର୍ କୋଶଲି ଭାଷାକେ ଭାଇ, ଯେହେତୁ ପହେଲା। ବିଲକୁଲ, ବିଲକୁଲ ଭାଇ। ତ ଦାଦା, ଭଜନଟା ଯେହେତୁ ଫାଉଣ୍ଡେସନ୍ ଏ, ଯେନୁ ଷ୍ଟାର୍ଟ ହେଇଛେ ତାର୍ ମାନେ। ବିଲକୁଲ ଭାବରେ। ହଁ, ତ ସେ ଭଜନଟେ ତାର୍ ମାନେ ରେକର୍ଡ଼ିଂ ହେଲା ଷ୍ଟୁଡ଼ିଓରେ, ଆମର୍ ଦର୍ଶକମାନକେ ଟିକେ ଶୁନାବେ? ନିହାତି ଶୁନାମା। ଗୁଟେ ବହୁତ ସୁନ୍ଦର ଜଗନ୍ନାଥ ଭଜନଟେ ଘୁମରା ଷ୍ଟୁଡ଼ିଓରେ ରେକର୍ଡ଼ିଂ ହେଇଥିଲା, ଯେନ୍ଟାକି ଲେଖିଛନ୍ ଦାଦା ଗୋପାଳ ନାୟକ, ଗୀତ୍କେ ଲେଖିଥିଲେ, ମ୍ୟୁଜିକ୍ ଦେଇଥିଲେ, ଆଉ ପରିଚାଳନା କରିଥିଲେ ଆମର୍ ଦିଲୀପ ସାହୁ ଦାଦା। ନିହାତି ବହୁତ ସୁନ୍ଦର ଭଜନଟେ, ଦର୍ଶକମାନଙ୍କୁ ନିହାତି ଶୁଣାମି ମୁଇଁ। ବହୁତ ସୁନ୍ଦର ଜଗନ୍ନାଥ ଭଜନଟେ। ବିଶ୍ୱାସ ନାହିଁ କି ମୋଠାରେ, ବିଶ୍ୱାସ ନାହିଁ କି ମୋଠାରେ, ଠାକୁରେ, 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 ବିଶ୍ୱାସ ନାହିଁ କି ମୋଠାରେ। ଏଥର କହୁଛି ସତ, ଆଉ କରିବିନି ପାପ। ଏଥର କହୁଛି ସତ, ଆଉ କରିବିନି ପାପ। ନିଶ୍ୱାସ ଚାଲିବା ଯାଏ ଏ ଶରୀରେ, ଠାକୁରେ, ଠାକୁରେ, ବିଶ୍ୱାସ ନାହିଁ କି ମୋଠାରେ, ବିଶ୍ୱାସ ନାହିଁ କି ମୋଠାରେ। ବହୁତ ବଢ଼ିଆ ଦାଦା। ଧନ୍ୟବାଦ ଭାଇ। ତ ଦାଦା, ଆପଣ ଗୁଟେ ବହୁତ ବଢ଼ିଆ କଣ୍ଠଶିଳ୍ପୀ ଆଉ ଲୋକପ୍ରିୟ ଢୋଲକ ବାଦକଟେ ଅନ୍। ତ ମ୍ୟୁଜିକ୍‌କେ କେନ୍ ହିସାବେ ଦେଖସନ୍? ତାର୍ ମାନେ ପ୍ରଫେସନ୍ ହିସାବେ ଦେଖସନ୍ କି ଆତ୍ମଶିଳ୍ପୀ? ଆତ୍ମା ଶାନ୍ତି ଲାଗି। ହଁ। ମାନେ ବଢ଼ିଆ ବଢ଼ିଆ କ୍ୱେଶ୍ଚିନ୍ଟେ ପଚରାଲେ ଭାଇ। ଆଉ ଦେଖୁନ୍, ସଙ୍ଗୀତ ଗୁଟେ ଏନ୍ତା ଜିନିଷ୍, ସବୁବେଲେ ଆମେ ପ୍ରଫେସନ୍ ହିସାବେ ନେମା ବେଲେ ନି ହୁଏ। ନିହାତି ଆମେ ଶିଖବାର ମନୋଭାବ ରଖବାର କଥା ଆମେ। ହଁ। ମାନେ ଆଜି ବି ଆମେ ଯାହା ଜାଣିଛୁ, ଆମେ ସଙ୍ଗୀତର କିଛି ସ ଅକ୍ଷର ବି ନାଇଁ ଜାନି ଭାଇ, ସିଧା କଥା କହବାର୍ ଲାଗି ଗଲେ। ଆମେ ଯେତେ ଉପରକେ ଯାଉଥିମା, ସଙ୍ଗୀତର ଅନ୍ତ ନାଇଁନ। ବହୁତ ମାନେ ଏଇଟା ଅଛି। ବିଲକୁଲ ବଢ଼ିଆ କଥାଟେ ପଚରାଲେ। ଦେଖୁନ୍, ମୁଇଁ ଯେହେତୁ ଗୁଟେ ସିଙ୍ଗିଂଟା ହଉଛେ ମୋର୍ ନିହାତି ଆତ୍ମା ଶାନ୍ତିର୍ ଲାଗି। ହଁ। ମତେ ମୋର୍ ଦର୍ଶକ ଚାହିଁଲେ ମୁଇଁ ଗାଏଲି, ଦର୍ଶକମାନେ ତ ଅନୁରୋଧ ବି କରସନ୍, ଭାଇ, ଅମକା ଭଜନଟେ ବହୁତ ବଢ଼ିଆ ହେଇଥିଲା, ଅମକା ସାଙ୍ଗେ ଗାଇଥିଲ, ଆଉ ନିହାତି ଆଗକେ ଆହୁରି ବହୁତ ସୁନ୍ଦର ମାନେ ଭଜନଟେ ବି ଆସୁ, କି ସୁନ୍ଦର ସମ୍ବଲପୁରୀ ଗୀତଟେ ଆସୁ ବୋଲି ଚାହେସନ୍। ନିହାତି ଭାବରେ ମୋର୍ ଆତ୍ମା ଶାନ୍ତିର୍ ଲାଗି ନିହାତି ମୁଇଁ ମାନେ ଗୀତଟା ଗାଏସି, ଅନ୍ତରରୁ ଗାଏସି ମୁଇଁ ଯେନ୍ ଗୀତ ଗାଏଲେ ବି। ଆରୁ ଯେହେତୁ ଗୁଟେ ପ୍ରଫେସନ୍ର କଥା ପଲେଇ ଆଉଛେ, ପ୍ରଫେସନ୍ର କଥା ଯେତେବେଲେ ପଲେଇ ଆଉଛେ, ମୁଇଁ ନିହାତି ଗୁଟେ ଏଜ୍ ଏ ଢୋଲକ ପ୍ଲେୟାର, ନିହାତି ପ୍ରଫେସନ୍ ହିସାବେ ଢୋଲକ୍‌କେ ନେସି ମୁଇଁ। ହଁ। ଷ୍ଟୁଡ଼ିଓ ବଜଉଛେଁ, ହଁ। ଲାଇଭ୍ ପ୍ରୋଗ୍ରାମ୍ ବଜଉଛେଁ ମୁଇଁ, ପାରିଶ୍ରମିକ ତ ନିହାତି ମିଲବାର ଜରୁରୀ ମତେ, ତ ଢୋଲକଟା ହଉଛେ ମୋର୍ ପ୍ରଫେସନ୍। ହଁ, ଯେ ଦାଦା, ଯେତେବେଲୁ ଗାନା ଆରମ୍ଭ କରିଛନ୍ ଗାଏବାରଟା ହଉ କି ବଜାବାରଟା, ତ ହେତେବେଲର୍ ମ୍ୟୁଜିକ୍ ଆର୍ ଇହାଦେର୍ ମ୍ୟୁଜିକ୍ ଭିତରେ କିଛି ପାର୍ଥକ୍ୟ? ବିଲକୁଲ ପାର୍ଥକ୍ୟ ଅଛେ। ଦେଖ, আগর ମ୍ୟୁଜିକ୍, ଆମେ ପୁରା আগর ଟାଇମ୍‌କେ ପଲେଇ ଯିମା, ହଁ, ହଁ। ପୁରା ପୁରୁଣାକେ ପଲେଇ ଯିମା, ଆମେ 80 ମସିହାକେ ପଲେଇ ଯିମା, ହଁ, ହଁ। 2000କେ ପଲେଇ ଯିମା। ସେ ଟାଇମ୍‌ରେ ସଙ୍ଗୀତ କାଣା ଥିଲା? ସେତେବେଲେ ଢୋଲଟେ ବାଜୁଥିଲା, ହଁ, ହଁ। ତାସା ବାଜୁଥିଲା, ହଁ। ଝୁମକି ବାଜୁଥିଲା, ଅରିଜିନାଲ୍ ଇନଷ୍ଟ୍ରୁମେଣ୍ଟ ବାଜୁଥିଲା, ନିଶାନ ବାଜୁଥିଲା, କିବୋର୍ଡ଼ ବି ବାଜୁଥିଲା, ହଁ। ଯାହା କିଛି ବି ଆମର୍ ବେଞ୍ଜୁ ଫେଞ୍ଜୁ ଯାହା କିଛି ବି ଇନଷ୍ଟ୍ରୁମେଣ୍ଟ ବାଜୁଥିଲା, ସବୁ ଅରିଜିନାଲ୍ ବାଜୁଥିଲା ସେ ଟାଇମ୍‌ରେ ବି। ହଁ। ସେ ଟାଇମ୍‌ରେ କାଣା ହଉଥିଲା, ସିଙ୍ଗଲ୍ ଲାଇଭ୍ ଯାଉଥିଲେ ସବୁ। ଲାଷ୍ଟକେ ଭୁଲ୍ ହେଇଗଲା, ଫେର୍ ମୂଲରୁ ଗାଏବ। ହଁ, ହଁ। ବୁଝିଲ କି ନି? ଏନ୍ତା ଥିଲା ସେ ଟାଇମ୍ରେ। କିନ୍ତୁ ସେ ଟାଇମ୍ରେ ବହୁତ ଗୁରୁମାନେ ବହୁତ ସୁନ୍ଦର ସୁନ୍ଦର ଗୀତ୍ ମାନେ ଭେଟି ଦେଇଛନ୍, ବହୁତଟେ ଆଜ୍ଞାମାନେ ଅଛନ୍, ବହୁତ ସୁନ୍ଦର ଗୀତ୍ ମାନେ ଆମର୍ ଫିଲ୍ଡକେ ଦେଇଛନ୍, ଯେନ୍ଟାକି ଆଜି ତକ୍ ବି ଏଭରଗ୍ରିନ୍ ହେଇକରି ରହିଛେ, ହଁ। ଯେନ୍ଟାକି ରଙ୍ଗବତୀ, ଆମର୍ ଫଟାଇ ଖାଇଲି ବେଲ, ଇ ଲେଭେଲ୍ର ଗୀତ୍ ମାନେ ଅଛେ। ତ ତାର୍ ପରେ ଆମେ ଯଦି ପଲେଇ ଆଏମା, ତାର୍ ଆଉ ଗୁଟେ ପିଢ଼ିକେ ପଲେଇ ଆସ୍ମା, ସେ ଟାଇମ୍ରେ ଆମର୍ ଏରିଆରେ ତ ମାନେ କେନ୍ସି ବି ରେକର୍ଡ଼ିଂ ଷ୍ଟୁଡ଼ିଓ ନାଇଁ ଥାଇ। ଆମେ ବି ଯେତେବେଲେ 2006, 2005 ମସିହାରେ ଆମେ ଗୁଟେ ଜିନିଷ୍ ରେକର୍ଡ଼ିଂ କରବାର୍ ଲାଗି ଯାଉଥିଲୁ, ହଁ। ସେ ଟାଇମ୍ରେ ଆମକୁ କଟକ ଯିବାର୍କେ ପଡୁଥିଲା। ହଁ। କଟକ NTD studio ହେଲା, BM digital ହେଲା, ସାର୍ଥକ ଷ୍ଟୁଡ଼ିଓ, ଯାହା କିଛି ଷ୍ଟୁଡ଼ିଓ ମାନେ ଅଛେ, ସେନ ଯାଇକରି ଆମେ ରେକର୍ଡ଼ିଂ କରୁଥିଲୁ। ସେ ଟାଇମ୍ରେ ଆମର୍ ଇନୁ ବି କିଛି ହ୍ୟାଣ୍ଡସ୍ ଯାଉଥିଲେ, ସମ୍ବଲପୁରୀ ହ୍ୟାଣ୍ଡସ୍, ହଁ। ଯେନ୍ଟାକି ଅରିଜିନାଲ୍ ସମ୍ବଲପୁରୀ ଢୋଲ୍, ନିଶାନ, ତାସା ବଜାବାର୍ ଲାଗି। ସେନୁ ବି ଥିଲେ ଆମର୍ ବାବୁ ଦା ଥିଲେ, ପ୍ରମୋଦ ଦାଦା, ମନୀଷ ଦାଦା, ଏମାନେ ମାନେ ମିଶିକରି ଗୁଟେ ସୁନ୍ଦର କମ୍ପୋଜିସନ୍ରେ ଗୁଟେ ଟ୍ରେଙ୍ଗୋ ଫ୍ରେଙ୍ଗୋ ପ୍ୟାଟର୍ନ ବି ବାଜିକରି, ସେ ଟାଇମ୍ର ସଙ୍ଗୀତ ଟିକେ ନିଆରା ଥିଲା। ଇ ସଙ୍ଗୀତ ଆର୍ ସେ ଟାଇମ୍ର ସଙ୍ଗୀତ ଆଉ ଟିକେ ଡେଭଲପ୍ କଲା। ସେ ଟାଇମ୍ରେ ବି ଅରିଜିନାଲିଟି ଥିଲା। ତ ଆଜିକାର ସଙ୍ଗୀତ, ଇହାଚିନି ଯେନ୍ ସଙ୍ଗୀତ ହଉଛେ, ଯେନ୍ ଆମେ ସମ୍ବଲପୁରୀରେ ଯେନ୍ଟା ମାନେ ବଜାବଜି କରୁଛୁଁ, ହଁ, ହଁ। ଆଜିକାଲି ଦେଖୁନ୍, ମାନେ ଗୁଟେ ର ଢୋଲ୍, ହଁ। ନିଶାନ, ତାସା, ଆଗେ ଗୁଟେ ଢୋଲ୍ ବାଜୁଥିଲା, ହଁ। ତାର୍ ପରେ ପରେ ଯୁଡ଼େ ଢୋଲ୍ ଢୋଲକଟେ ବାଜଲା, ଏବେ ଚାରିଟା ଢୋଲ୍ ବାଜଲା, ନିଶାନ ବାଜଲା, ତାସା ବାଜଲା, ତାର୍ ବାହାରେ ପ୍ୟାଡ଼୍ରେ ଲେୟର୍ କରି ବହୁତଟେ ପଞ୍ଚ ହେଲା ଜିନିଷ୍ ମାନେ। ତାର୍ ପରକେ ଉତରି ଆମା ବେଲେ ଆମର VST, MPC ହେଲା। ନିହାତି ଭାବରେ ମ୍ୟୁଜିକ୍ ବହୁତ ଡେଭଲପ୍ ହେଇଛେ। ତ ଇ ମ୍ୟୁଜିକ୍ଟା ଡେଭଲପ୍ ହେବାର୍ ସାଙ୍ଗେ ସାଙ୍ଗେ ଆମର୍ ଅଞ୍ଚଳର ଯେନ୍ଟା ଲୋକଗୀତ, ଲୋକବାଦ୍ୟ, ହଁ, ହଁ। ସେଟା ମାନେ ଧୀରେ ଧୀରେ କମତେ ଲାଗୁଛି। ହଁ। ଯେତେବେଲେ ଆମେ ପ୍ୟାଡ଼୍ ଫ୍ୟାଡ଼୍ ପଞ୍ଚ କରୁଛୁ ଆମେ, VST ବାଜଲା, ଆମର MPC ବାଜଲା, MPC rhythm, ଢୋଲ୍ର ଅରିଜିନାଲ୍ ଫ୍ଲେଭର୍ ଯେନ୍ଟା, ତାଲିଟା, ହଁ। ଢୋଲ୍ର ତାଲିରେ ଯେନ୍ ଫ୍ଲେଭର୍ଟେ ମିଲବାର୍ କଥା, ଧୀରେ ଧୀରେ କରି ଆମର କମି ଆସୁଛେ। କିନ୍ତୁ ଆଜିକାଲି ଦର୍ଶକଙ୍କର ଚାହିଦା ହିସାବରେ ଯେନ୍ଟା DJ ପ୍ୟାଟର୍ନର ଲୋକ୍ ଭାବୁଛନ୍, ସେ ହିସାବେ ଗୁଟେ ପ୍ରକାର ଦେଖମା ବେଲେ ମ୍ୟୁଜିକ୍ଟା ବହୁତ ଡେଭଲପ୍ କରିଯାଇଛେ, କିନ୍ତୁ ଆମର ଲୋକବାଦ୍ୟଟା ଧୀରେ ଧୀରେ ଲୋପ ପାଇଯାଉଛି। ତ ନିହାତି ସେ ଜିନିଷ୍କେ ମାନେ ଆମେ ଲୋକବାଦ୍ୟର ରଖବାରଟା, ଅରିଜିନାଲି ରଖବାର ଆମର ଜରୁରୀ ଏ, ଯେନ୍ଟାକି ଆମର ପରର ପିଢ଼ି ବି ଯେନ୍ଟା ଶିଖିପାରବେ ନିହାତି ଭାବରେ। ବୋଇଲେ ଯେନ୍ଟା ପୁରା ଦେଶୀ ଇନଷ୍ଟ୍ରୁମେଣ୍ଟ ତାର ମାନେ। ବିଲକୁଲ, ବିଲକୁଲ। ସେଟା ଇହାଦେ କମି ଯାଉଛି। କମି ଯାଉଛେ, ଯେହେତୁ ଇଲେକ୍ଟ୍ରୋନିକ୍ସର ଚାହିଦା ବଢ଼ିଗଲା। ହଁ, ହଁ। ନିହାତି ଭାବରେ ଆମର ଫୋକ୍ ଇନଷ୍ଟ୍ରୁମେଣ୍ଟର ସବୁ ମାନେ ଫ୍ଲେଭରଟା କମତି ଲାଗ୍ସି, ହଁ, ଭାଇ। ତ ଦାଦା, ଆପଣଙ୍କର କଣ୍ଠରୁ ତ ଗୀତ୍ ମାନେ ଶୁନି ସାରନୁ। ବିଲକୁଲ। ତ ଆପଣ ଗୁଟେ ବହୁତ ବଢ଼ିଆ ଢୋଲକ ବାଦକଟେ। ତ ଆମର ଦର୍ଶକମାନକେ ଟିକେ ଶୁନାବେ ଆପଣଙ୍କର ଢୋଲକ ବାଦ୍ୟ ବି। ନିହାତି ଭାବରେ ଶୁନାମା, ବହୁତ ବଢ଼ିଆ। ବହୁତ ବଢ଼ିଆ ଦାଦା। ବହୁତ ଧନ୍ୟବାଦ ଭାଇ। ବହୁତ ବଢ଼ିଆ ଦାଦା, ଆପଣଙ୍କର ଢୋଲକ ବାଦନଟା ବହୁତ ବଢ଼ିଆ ଲାଗଲା। ବହୁତ ଧନ୍ୟବାଦ ଭାଇ। ଆମର ଦର୍ଶକମାନକେ ଭଲ ଲାଗିଥିବା। ବିଲକୁଲ, ବିଲକୁଲ। ଯେନ୍ ହିସାବେ ବି ତାରିଫ କର୍ମା ବୋଲେ କମ୍ ହେଇଯିବା ଦାଦା। ବିଲକୁଲ ଭାଇ, ଧନ୍ୟବାଦ ଭାଇ। ଯାହା ଭଗବାନଙ୍କର ଇଚ୍ଛା, ଚାଲିଛେ ଟିକେ ଟିକେ ଏନ୍ତା। ତ ଦାଦା, ଇ 2 ବର୍ଷ ତଲେ ଆମର ପାନ୍ନାଗଡ଼ର ହାତୀ କାଣା ଗୁଟେ ଏନ୍ତା ନାଁରେ ଗାଁରେ ଯେନ୍ ଫେମସ୍ ହେଇଥିଲା, ହଁ ଭାଇ। ସେ ବିଷୟରେ ଟିକେ କେନ୍ତା କେନ୍ତା କାଣା ଟିକେ ଆମର ଦର୍ଶକମାନକେ ଶୁନାବେ, କାଏଁ କି ସେମାନେ ସେ ଗୀତରେ ହିଟ୍। ବିଲକୁଲ, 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 ବଢ଼ିଆ କଥାଟେ। ତ ଆମର କରୋନା ସିଚୁଏସନ୍, କରୋନା ପିରିୟଡ଼ ଯେତେବେଲେ ଆସଲା, ତାର ଆଗରୁ ଗୁଟେ ଆମେ ଚିନ୍ତା କଲୁ। ଆଉ ପ୍ରଥମେ ତ ଆମର ଦିଲୀପ ଦାଦା ସେ ଗୀତ୍କେ ଗାଇକରି ଟିକେ ବାକିର୍ ଭାଇରାଲ୍ କରି କରି ଛାଡ଼ିଥିଲେ। ହଁ। ତ ମୁଇଁ ଭାବଲି ଗୀତ୍ଟା ବହୁତ ବଢ଼ିଆ ଲାଗୁଛେ। ଆରୁ ମୋର୍ ଦୋସ୍ତ ଯେନ୍ଟା ଅଛନ୍, ମୋର୍ ଅତି ନିଜର ବନ୍ଧୁ ମୋଟା ଲମ୍ବୋଦର ନାୟକ, ହଁ, ଧୁମାଭଟାର। ମୁଇଁ ଡିସାଇଡ଼୍ କଲୁ, ସଡ଼ନ୍ ଯାଉଥିଲୁ ଆମେ, ଇ ଗୀତ୍ କରବାର୍ ମୁଡ଼୍ରେ ନାଇଁ ଥାଇ। ଆରୁ ଆମର୍ ଦୋସ୍ତ ସାଙ୍ଗେ ଟିକେ କଥା ହେଲି, ଗୀତ୍ଟେ ବଢ଼ିଆ ଗୀତ୍ ଅଛେ, କରିଦଉଁ ଟିକେ ବୋଇଲି। ତ ଆମେ ଯେତେବେଲେ ଷ୍ଟୁଡ଼ିଓକେ ଗଲୁ, ଗୁଟେ ମୁଖଡ଼ାଟେ ଖାଲି ଆମେ ରେକର୍ଡ଼ିଂ କରିଥିଲୁ, ଟିକେ ବାଗେ ରେକର୍ଡ଼ିଂ କରିଥିଲୁ, ଆର୍ ସେ ଟିକେକେ ଷ୍ଟୁଡ଼ିଓ ଭର୍ସନ୍ କରିଦେଇକରି ଆମେ ୟୁଟ୍ୟୁବ୍ରେ ଖାଲି ଛାଡ଼ି ଦେଇଥିଲୁ। ସରି, ୟୁଟ୍ୟୁବ୍ରେ ବି ନେଇ ଛାଡ଼ି, ଆମେ ସାଧା ସେୟାର କରିଦେଇଥିଲୁ, ଷ୍ଟାଟସ୍ ମୁଇଁ ଫାର୍ଷ୍ଟ ଦେଇଥିଲି। ତ ଏନ୍ତା ଏନ୍ତା କରି ଅଲ୍ ଓଡ଼ିଶା ସେ ଗୀତ୍ଟା ବ୍ୟାପି ଯାଇଥିଲା, ଲୋକର୍ ବହୁତ ଭଲ୍ ପାଇବାର ଥିଲା। ଆର୍ ଯେତେବେଲେ ଆମେ ୟୁଟ୍ୟୁବ୍ରେ ସେ ଗୀତ୍ଟା ଛାଡ଼ଲୁ, ତାପରେ ଆମକୁ ଲୋକ୍ କହିଲେ ଯେ ଦାଦା, ଗୀତ୍ଟା ବହୁତ ବଢ଼ିଆ ଲାଗୁଛେ, ଇତାର ଫୁଲ୍ ଗୀତ କେବେ ଆସ୍ବା? ହଁ। ତାପରେ ଆମେ ଯାଇକରି 5-7 ଦିନ ପରେ ସେ ଫୁଲ୍ ଗୀତଟେ ବନେଇଥିନୁ। ବହୁତ ବଢ଼ିଆ ଗୀତଟେ, ନିହାତି ଗାଇକରି ଆପଣମାନଙ୍କୁ ଶୁନାମି। ସେ ଗୀତର ଉଦ୍ଦେଶ୍ୟ ଜଷ୍ଟ ଏଣ୍ଟରଟେନମେଣ୍ଟ ଲାଗି, ଆମେ କିଛି ଲୋକ୍ ମଦ ପିଉନ୍ କି ନିଶାଗ୍ରସ୍ତ ହଉନ୍ ବୋଲିକି ନାଇଁ ଚାହିନ୍। ବିଲକୁଲ ମଦ ପିଇବାଟା ବହୁତ ଖରାପ ହେ, କେହି ବି ନାଇଁ ପିଉନ୍, କେବେ ବି ନାଇଁ ପିଉନ୍, ବହୁତ ଖରାପ ଜିନିଷ ହେ ମଦ। ଆପଣମାନଙ୍କୁ ରିକ୍ୱେଷ୍ଟ ହେ, ଜଷ୍ଟ ଗୁଟେ ଏଣ୍ଟରଟେନମେଣ୍ଟ ଲାଗି ଆମେ ସେ ଗୀତଟା କରିଥିଲୁ। ନିହାତି ଭାବରେ ମୁଇଁ ଗାଇକରି ଶୁନାମି। ବଲାଙ୍ଗୀରର ମାଛ୍ ରେ ଭାଇ କିନ୍ଦ୍ରି କିନ୍ଦ୍ରି ନାଚ୍, ବଲାଙ୍ଗୀରର ମାଛ୍ ରେ ଭାଇ କିନ୍ଦ୍ରି କିନ୍ଦ୍ରି ନାଚ୍, ପିଇଦେଲେ ମିଟୁ ହିଟି ପଡ଼ବୁ ଖଟୁ, ପିଇଦେଲେ ମିଟୁ ହିଟି ପଡ଼ବୁ ଖଟୁ, ଦୁଲୁ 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 ଦୁଲୁକୁଛେ ଛାତି ରେ ନାତି, ପିଇଦେଲେ ପାଟନାଗଡ଼ର ହାତୀ। ଦୁଲୁ ଦୁଲୁ ଦୁଲୁକୁଛେ ଛାତି ରେ ନାତି, ପିଇଦେଲେ ପାଟନାଗଡ଼ର ହାତୀ। ବଲାଙ୍ଗୀରର ମାଛ୍ ରେ ଭାଇ କିନ୍ଦ୍ରି କିନ୍ଦ୍ରି ନାଚ୍, ବଲାଙ୍ଗୀରର ମାଛ୍ ରେ ଭାଇ କିନ୍ଦ୍ରି କିନ୍ଦ୍ରି ନାଚ୍, ପିଇଦେଲେ ମିଟୁ ହିଟି ପଡ଼ବୁ ଖଟୁ, ପିଇଦେଲେ ମିଟୁ ହିଟି ପଡ଼ବୁ ଖଟୁ, ଦୁଲୁ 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 ଦୁଲୁକିବା ଛାତି ରେ ନାତି, ପିଇଦେଲେ ପାଟନାଗଡ଼ର ହାତୀ, ପିଇଦେଲେ ପାଟନାଗଡ଼ର ହାତୀ। ବହୁତ ବଢ଼ିଆ ଦାଦା। ବିଲକୁଲ, ଧନ୍ୟବାଦ ଭାଇ। ହଁ। କହେବା ଲାଗି ଖରାପ ହେ, ବାକି ମଦୁଆ ମାନକେ ବହୁତ ଆକର୍ଷିତ। ନାଇଁ, ନିହାତି ଭାବରେ ଯେନ୍ ମାନେ ଡ୍ରିଙ୍କ ଫ୍ରିଙ୍କ କରସନ୍, ବହୁତ ମାନେ ଏଇ ଗୀତରେ ଆଟ୍ରାକ୍ଟ ହେଇଥିଲେ ଆରୁ ବହୁତ ପସନ୍ଦ ବି କରିଥିଲେ। କିନ୍ତୁ ଆମର ଉଦ୍ଦେଶ୍ୟ ଇଟା କିଛି ବି ନାଇଁ ଥାଇ, ଜଷ୍ଟ ଏଣ୍ଟରଟେନମେଣ୍ଟ ଲାଗି ଗୀତଟା କରିଥିଲୁ ଆମେ। ହଁ। ଆରୁ ସମସ୍ତଙ୍କୁ ମାନେ ହାତ ଯୋଡ଼ି କରି ରିକ୍ୱେଷ୍ଟ କରୁଛେଁ, କିଏ ବି କେବେ ମଦ ପାଏନ୍ ନାଇଁ ପିଉନ୍ ଆଜ୍ଞା। ତ ଦାଦା, ଆପଣ ଗୁଟେ ବହୁତ ବଢ଼ିଆ ଢୋଲକ ବାଦକଟେ, ଆଉ ବହୁତ ବହୁତ ଗାନା ଏମାନକେ ତ ବଜେଇଥିବେ ନ? ବିଲକୁଲ। ତ ସେ ଭିତରେ ଆପଣଙ୍କୁ କେନ୍ ଗୀତେ ବହୁତ ହିଟ୍ ଲାଗଲା ବେଲେ ଲାଗଲା କି ବହୁତ? ଯେତେ ମୋର୍ ବଜାବାର ଭିତରେ, ହଁ, ହଁ, କେନ୍ ଗୀତଟା ମାନେ ମୁଇଁ ବଜେଇଛେଁ, ମୁଇଁ ନିହାତି ଭାବରେ କହେମି ଦର୍ଶକମାନଙ୍କୁ। ତ ପହେଲା ମୁଇଁ 2006ର ଯେନ୍ କଥା ମାନେ କହୁଥିଲି ମୁଇଁ, ଶାଢ଼ୀ ସାୟା ଛାଡ଼ି କରି ଡ୍ରେସ୍ ପିନ୍ଧୁଛ, ହଁ। ଇ ଟାଇମ୍ରେ ଯେନ୍ ଗୀତ୍ ମାନେ ହେଇଥିଲା, ଦଗ୍ ଦଗ୍ ଦିଶୁଛେ ଦୁଇଶହ ପାୱାର, ନିହାତି ଭାବରେ ସେ ଟାଇମ୍ରେ ମୁଇଁ ଆମର ମୁନମୁନ କୁନମୁନ ମାନଙ୍କର ସାଙ୍ଗେ, ଦାଦା ମାନଙ୍କର ସାଙ୍ଗେ ମୁଇଁ ଢୋଲ ବଜେଇଥିଲି ସେ ଟାଇମ୍ରେ। ହଁ। ତାର୍ ପରେ ପରେ ସେ ଗୀତ୍ ବି ବହୁତ ହିଟ୍ ହେଇଥିଲା ସେ ଟାଇମ୍ରେ। ତାର୍ ପରେ ପରେ ମୁଇଁ ଯେବେ ଢୋଲକ ମାନେ ବଜେଇଛେଁ, ମୋର୍ ହିଟ୍ ଗୀତ୍ ମାନେ ହେଲା ମୟୂର ଚୁଳିଆ ପାର୍ଟ 2, ହଁ, ହଁ। ମୋର୍ ଆମର ସୁଶୀଲ ମହାଲିଙ୍ଗ ଆଜ୍ଞାକର, ସେ ଗୀତ୍ ବି ବହୁତ ହିଟ୍ ହେଇଥିଲା। ତାପରେ ବୃନ୍ଦାବନେ ବୋଲିକରି ଆମର ବଶିଷ୍ଠ ସେନାପତି ଗୁଟେ, ସେ ଗୀତ୍ ବି ବହୁତ ବଢ଼ିଆ ଚଲିଥିଲା। ତ ଘୁମରା ଷ୍ଟୁଡ଼ିଓରେ ପ୍ରାୟ ଯେନ୍ ପ୍ରୋଜେକ୍ଟ ଗୀତ୍ ମାନେ ହିଟ୍ ହେଇଛେ, ମୁଇଁ ପ୍ରାୟ ମୋର୍ ବଜଲାଟା, MS ଷ୍ଟୁଡ଼ିଓରେ ବି ମୁଇଁ ବଜେଇଛେଁ କେତେ ଗୀତ, ତ ଏନ୍ତା ଚାଲିଛେ ଆଉ। ହଁ ଦାଦା। ତ ଦାଦା, ଆପଣ ତ ବହୁତ ଦିନୁ ବଜେଇ ଆସୁଛନ୍, ଗୀତ ଗାଇତେଲ୍ ଆସୁଛନ୍। ନିହାତି ଭାବରେ। ତ ବର୍ତ୍ତମାନର ପିଢ଼ିକେ, ହଁ, ଇ ଯିଏ ବଜା ବଜଉଥିବା ହଉ କି ଗୀତ ଗାଉଥିବା ହଉ, ହଁ। ହଁ, ତ କିଛି ମେସେଜ, ନୂଆ ମେସେଜ? ନିହାତି ଭାବରେ ମୁଇଁ ମେସେଜ ଦେବାର୍ ଲାଗି ଚାହେମି। ମୋର୍ ଦର୍ଶକମାନେ ବି ସେଟା ଶୁନବାର୍ ଜରୁରୀ ଏ। ଯେନ୍ମାନେ ବି ନୂଆ ପିଢ଼ିର ସିଙ୍ଗର ମାନେ ଆସୁଛନ୍, ଯିଏ କି ଯେନ୍ମାନେ ତବଲା ବଜଉଛନ୍, ଯାହା କିଛି ବି ହେଲା, କଳାକାରମାନଙ୍କୁ ନିହାତି ଗୁଟେ କଥା କହେମି। ପ୍ରଥମତଃ ହଉଛେ ଗୁଟେ ସିଙ୍ଗର ହଉ, ଗୁଟେ ରିଦମିଷ୍ଟ ହଉ, ହଁ, ତାଳ ଜ୍ଞାନଟା ହଉଛେ ଜରୁରୀ। ହଁ। ତାଳ ଜ୍ଞାନ ନିହାତି ଆମକୁ ଥିବାର ଜରୁରୀ, ନାଇଁ ହେଲେ ଆମେ ଗୀତ୍ଟେ ଗାଇ ନି ପାରୁ। ଆର୍ ଆଜିକାଲି ତ ସବୁ ଆମର ମେଟ୍ରୋନୋମ୍ରେ ଏକା ହଉଛେ, ସବୁ ତାଳ ନିହାତି ଭାବରେ ଜାନବାର ଜରୁରୀ ଅଛେ। ତାଳକେ ମେଣ୍ଟେନ୍ କରୁନ୍, ଲୟ ଠିକ୍ ରଖୁନ୍। ଗୀତ ଯେହେତୁ ଗାଉଛନ୍, ସୁର୍ଟାକେ ନିହାତି କାନ୍ରେ ବାଜୁଥାଉ, ସୁରିଲା ଗାଉନ୍, ସମସ୍ତେ ଶିଖୁନ୍। ଆଜିକାଲି କାଣା ହଉଛେ, ଆମର ଗୁଟେ ଯୁଡ଼େ ଗୀତ ହିଟ୍ ମାରିଗଲେ, ଗୁଟେ ଯୁଡ଼େ ଗୀତ ହିଟ୍ ମାରିଗଲେ ଆମେ ଷ୍ଟାର୍ ହେଇଯାଉଛୁଁ, ବହୁତ ମାନେ ଶିଖିଗଲୁନ ଭାବୁଛୁ, ବିଲକୁଲ ବି ନାଇଁ ସେ। ଭାଇ, ମୁଇଁ ତ ମୋର୍ କଥା କହେମି, ମୁଇଁ କିଛି ନାଇଁ ଜାନି ସଙ୍ଗୀତ ବାବଦରେ। ଭଗବାନ ଦେଇଛନ୍ କଳାଟେ, ଗାଉଛେଁ, ବଜଉଛେଁ, ମୁଇଁ କିଛି ବି ନାଇଁ ଜାନି। ମୁଇଁ ନିଜକେ ଭାବସିଁ, ମୁଇଁ କିଛି ବି ନାଇଁ ଜାନି। ଭଗବାନ ଯେହେତୁ କଳାଟେ ଦେଇଛନ୍, ମୁଇଁ ଗାଇ ଦଉଛେଁ, ବଜେଇ ଦଉଛେଁ, ମୁଇଁ କିଛି ନାଇଁ ଜାନି ଭାଇ। କିନ୍ତୁ ନିହାତି ମୋର୍ ଯେନ୍ ନୂଆ ପିଢ଼ିର କଳାକାରମାନଙ୍କୁ କହେମି, ନିହାତି ଭଲସେ ଶିଖୁନ୍, ଭଲ୍ କରି ଗଉନ୍, ଆଗକେ କେନ୍ତା କରି ଆର୍ ଭଲ୍ ଗାଇବେ ସେଟା ବି ଚେଷ୍ଟା କରୁନ୍। ନିହାତି ଭାବରେ ଭଲ୍ ଗୀତ୍ ଗଉନ୍, ଆମର୍ ଫୋକ୍କେ, ଆମର୍ ଲୋକଗୀତ, ଲୋକବାଦ୍ୟକେ ବଞ୍ଚେଇ କରି ରଖୁନ୍। ଏଟା ମୁଇଁ କହେମି ମୋର୍ ଯୁବପିଢ଼ି ମାନେ, ଯେନ୍ଟା ବି ନୂଆ କଳାକାର, ନୂଆ ରିଦମିଷ୍ଟ ମାନେ ଆସୁଛନ୍। ତ ଦାଦା, ଆମର୍ ଇ ଭିତରେ ଆପଣଙ୍କର ମନକେ ପୁରା ଛିଁ ଯାଇଥିବା ଭାଇ ଗୀତ୍ଟେ ଗଉନ୍। ନିହାତି ଭାବରେ ମୋର୍ ତ ସବୁ ଗୀତ୍ ଭଲ୍ ଲାଗ୍ସି ମତେ। ଯେହେତୁ ମୁଇଁ କୋଶଲ ମାଟିରେ ଜନମ୍, ନିହାତି ସମ୍ବଲପୁର, ସମ୍ବଲପୁରୀ କୋଶଲ ମାଟିରେ ମୋର୍ ଜନମ୍, ତ ନିହାତି ମତେ ଫୋକ୍ ଗୀତ ଏକା ବହୁତ ଭଲ୍ ଲାଗ୍ସି। ତ ଆଜ୍ଞା, ଏଇଟା ବ୍ରହ୍ମାନନ୍ଦ ବନଛୋର ଆଜ୍ଞା ଏଇ ଗୀତ୍କେ ରଚନା କରିଥିଲେ। ଆଉ ରେକର୍ଡ଼ିଂ ହେଇଥିଲା, ଗୁମରା ଷ୍ଟୁଡ଼ିଓରେ ରେକର୍ଡ଼ିଂ ହେଇଥିଲା। ବହୁତ ସୁନ୍ଦର ଗୀତ୍ଟେ, ଧନମାଲି ରଝ ରଝ ଗୁଟେ ପାନି। ନିହାତି ଦର୍ଶକମାନଙ୍କୁ ଗାଇକରି ମୁଇଁ ଶୁଣାମି। ଧନମାଲି ରଝ ରଝ ଗୁଟେ ପାନି, ସୁନାମାଲି ଧୁକା ମାରେ ସାଇଁ ସାଇଁ। ଧନମାଲି ଜାନିବି ଅଜନା ହେସୁ ତୁଇ, ସୁନାମାଲି ଦିହି ଯାଉଛେ ଶୀତେଇ। ଗୁଟେ ଠାନେ ଆମେ ସୁନା ସୁନି ହେମା, ଗୁଟେ ଠାନେ ଆମେ ସୁନା ସୁନି ହେମା, ଦୁହେଁ ଦୁହିଁକର୍ କଥାନି, ହାୟ ରେ, ଦୁହେଁ ଦୁହିଁକର୍ କଥାନି। ଧନମାଲି ରଝ ରଝ ଗୁଟେ ପାନି। ତୋର୍ ବିନେ ରେ ଲହର୍ ମନି, ଇଥି ତହି ହେସି ମୁଇଁ, ମନ୍ କାଇଁ ଲାଗେ ନାଇଁ। ରସ୍ ରସିଆ କଥା କହି ଦୁରିଆ ରହେଲ ଯାଇ, ମନ୍କେ ଦେଲ ଭୁଲେଇ। ମନ୍ ମୋର୍ ଇନ ନାଇଁ ରେ ଧନ, ଛୁଟି ମାଗଲେ ମିଲେ ନାଇଁ। ତମର୍ ନୁ ଏକା ମୁଇଁ ଗୋ ସୁନା, ଦମ୍ ଧରି ପାରେ ନାଇଁ। ଅଲଗା ଅଲଗା ଥିଲେ ବି ତ ରହି, ଅଲଗା ଅଲଗା ଥିଲେ ବି ତ ରହି, ମନ୍ଟା ଅଛେ ଗୁଟେ ହେଇ, ହାୟ ରେ, ରଝ ରଝ ଗୁଟେ ପାନି। ସୁନାମାଲି ଧୁକା ମାରେ ସାଇଁ ସାଇଁ। ଧନ୍ୟବାଦ। ବହୁତ ବହୁତ ଧନ୍ୟବାଦ ଦାଦା। ଗୀତ୍କେ ଯେନ୍ ହିସାବେ ଗାଇଲ, ନିଜର୍ ପୁରା ନିଜର୍ ଗାଏଲା ଗୀତ୍ ଏନ୍ତା ଗାଇଲ। ନିହାତି ମୁଇଁ ଏକା ଗାଇଛେଁ ଗୀତ୍କେ। ଇ ଗୀତ୍ ମୁଇଁ ଷ୍ଟୁଡ଼ିଓରେ ରେକର୍ଡ଼ିଂ ହେଇଥିଲା, ଆଉ 2-3 ବର୍ଷ ଆଗରୁ ରେକର୍ଡ଼ିଂ ହେଇଥିଲା ଏଇ ଗୀତଟା। ହଁ ଭାଇ। ତ ଦାଦା, ଆମର୍ ଇ ସିଙ୍ଗିଂକେ ନେଇକରି ଆପଣଙ୍କର୍ ଲକ୍ଷ୍ୟଟା କାଣା ଅଛେ? ନିହାତି ବଢ଼ିଆ କଥାଟେ ପଚରାଲ ଭାଇ। ମୁଇଁ ତ ସବୁବେଲେ ଚାହେଁସି ଆମର୍ ଅଞ୍ଚଳରେ ଯେତେ ଭାଇମାନେ ଅଛନ୍, ଯେତେ କଳାକାର ଅଛନ୍, ଯେତେ ଭଉଣୀମାନେ ଅଛନ୍, ସମସ୍ତେ କେନ୍ତା କରି ଡେଭଲପ୍ କରୁନ୍ ବୋଲି ନିହାତି ମୁଇଁ ଚାହେଁସି। ଆଉ ଯେନ୍ମାନେ ବି ନାଇଁ ଗଉଥିବେ, ମୁଇଁ ସେମାନଙ୍କୁ ନେଇକରି କେତେ ଲୋକ ମୁଇଁ ଷ୍ଟୁଡ଼ିଓରେ ବି ନେଇକରି ମାନେ ତାଙ୍କୁ ପରିଚୟ କରି କରି କେନ୍ତା କରି ସେମାନେ ଉପରକେ ବଢ଼ୁନ୍ ବୋଲିକରି ମୁଇଁ ସବୁବେଲେ ଚାହେଁସି। ମୁଇଁ ଆଗକେ ଯାଉଛନ୍ ସମସ୍ତେ, ସମସ୍ତେ ଆଗକେ ବି ଯାଉନ୍। ଆର୍ ଯେହେତୁ ମୋର୍ କଥା ଆସୁଛି, ମୁଇଁ ଆଗକେ ବହୁତ କିଛି କରବାର୍ ଲାଗି ଚାହୁଁଛେଁ। ମତେ ବି ସଙ୍ଗୀତ ହଉଛେ ମୋର୍ ନିଶା, ପେଶାରୁ ନିଶା ବେଶୀ ମୋର୍, ସଙ୍ଗୀତଟା ହଉଛେ ପିଓରଲି ମୋର୍ ନିଶା। ତ ମୁଇଁ ନିହାତି ଚାହୁଁଛେଁ ଯେ ମୁଇଁ ନିଜକେ ଆଉ କେନ୍ତା କରି ଭଲ୍ କରି ଶିଖ୍ମି, ଆର୍ ଆଗକେ ଶିଖିକରି ମୁଇଁ କେନ୍ତା କରି ବଡ଼ ବଡ଼ ସିଙ୍ଗରମାନଙ୍କର ସାଙ୍ଗେ କାମ୍ କର୍ମି, ବଡ଼ ବଡ଼ ଆର୍ଟିଷ୍ଟମାନଙ୍କର ସାଙ୍ଗେ ଢୋଲକ୍ ବଜାମି, ନିହାତି ମୋର୍ ଇ ଇଚ୍ଛାଟା ଅଛେ ଭାଇ। ବୋଇଲେ ଆଗକେ ଡେଭଲପ୍ କରବାର୍ ଲାଗି ବହୁତ ନିହାତି, ନିହାତି, ନିହାତି। ମୋର୍ ମାନେ ଜୀବନର ଲାଷ୍ଟ ପର୍ଯ୍ୟନ୍ତ ସଙ୍ଗୀତରେ ଏକା ମୁଇଁ ବଞ୍ଚୁଛେଁ, ସଙ୍ଗୀତରେ ବଞ୍ଚମି ମା ବାପାଙ୍କର ଆଶୀର୍ବାଦରୁ। ସିଧା ଭାଷାରେ ଗୁଟେ କଥା କହବାର୍ ଲାଗି ଗଲେ, I cantt imagine my life without music, ଭାଇ। ବିଲକୁଲ। ଭଗବାନଙ୍କର ଆଶୀର୍ବାଦ ସବୁବେଲେ ଆପଣଙ୍କର ଉପରେ ଥାଉ ଦାଦା। ଆରୁ ଆମର୍ ଦର୍ଶକମାନକେ ସବୁବେଲେ ଏନ୍ତା ବଢ଼ିଆ ବଢ଼ିଆ ଗୀତ୍ ଭେଟି ଦଉଥ। ନିହାତି ଭାବରେ ଜୀବନ ଶେଷ ପର୍ଯ୍ୟନ୍ତ ମୁଇଁ ତ ଭାବି ନେଇଛେଁ ସଙ୍ଗୀତ ଏକା ଲାଇଫ୍ ଏ। ମା ବାବାଙ୍କର ଆଶୀର୍ବାଦରେ ଚାଲିଛେ ସବୁ ଜିନିଷ୍। ନିହାତି ଭାବରେ ଭାଇ, ଆଉ ମତେ ବି ବହୁତ ଖୁସି ଲାଗଲା ଆପଣମାନଙ୍କର ସାଙ୍ଗେ କାମ କରି କରି। ଯାହା ବି ହଉ, ବହୁତ ସୁନ୍ଦର ପ୍ରୟାସଟେ କରିଛ। ଆମର କୋଶଲ ଲାଇଭ୍ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣମାନେ ବି ସମସ୍ତେ ସବସ୍କ୍ରାଇବ୍ କରୁନ୍, ବେଲ୍ ଆଇକନ୍କେ ଦବଉନ୍ ନିହାତି ଭାବରେ। ଆରୁ ବହୁତ ସୁନ୍ଦର ପ୍ରୟାସ ଚାଲିଛେ, ନୂଆ ନୂଆ କଳାକାରମାନଙ୍କୁ ନିହାତି ଭାବରେ ଭେଟି ଦେବେ। ସମସ୍ତଙ୍କର ବାବଦରେ ଆମେ ଛୋଟରୁ ବଡ଼ କଳାକାରକେ ନେଇକରି ଆମେ ଦୁଇ ପଦ ଆମେ ସମସ୍ତେ ଦର୍ଶକମାନେ ବି ଦେଖିପାରମା। ମୁଇଁ ବି ଗୋଟେ ଦର୍ଶକ ଏ, ମୁଇଁ ବି ଦେଖିପାରମି। ନିହାତି ନାଇଁ ଭୁଲବେ, ଆମର କୋଶଲ ଲାଇଭ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ବେଲ୍ ଆଇକନ୍କେ ଦବେଇ ଦଉନ୍ ନିହାତି ଭାବରେ। ବହୁତ ବହୁତ ସେୟାର କରବାରଟା ନାଇଁ ଭୁଲବେ ଭାଇ, ନିହାତି ଭାବରେ।